ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଆଉ ମୁଇଁ ଏବେ ଜଷ୍ଟ ମର୍ଣ୍ଣିଂ ୱାକ୍‌ରୁ ରିଟର୍ନ କରଲି, ଆଉ ତାରପରେ ମୋର୍ ଗୋ ଟୁ କାମ ଥିସି ସକାଲୁ ସବୁ ଯେତ୍କି ବି ଗଛ୍ ମୁଇଁ ଜଗେଇଛେଁ, ହେତାର ଗ୍ରୋଥ ଅବଜର୍ଭ କରବି, କେନ୍ଟା କେତେ କାଣା ବଡ଼ ହେଲା। ମତେ ବହୁତ ଭଲ ଲାଗ୍ସି। କଲରା ହେଇଛେ, ଫୁଲ ବି ବହୁତ ସାରା ହଉଛେ ଏଥିରେ। ଚାଲୁନ୍, ବାଲକୋନିକେ ଆପଣ ମାନକେ ନଉଛେ, ହେନେ କାଣା କାଣା ହେଇଛେ ଦେଖାବି, ତାରପରେ ଆମେ ତଲକେ ବି ଯିମା। ମୋର୍ ରବର ପ୍ଲାଣ୍ଟରେ ଏବେ ନୂଆ ଲିଫ୍ ଆସୁଛେ। ବହୁତ ଖୁସ ଲାଗ୍ସି, କାଏଁ କି ଏଟା ବହୁତ ସ୍ଲୋ ଗ୍ରୋ କରସି। ଯଦି ଆପଣ ମାନକେ ମନେ ଥିବା ହେଲେ, କିଛି ଦିନ ଆଗରୁ ଆମେ ପୁଡ଼ା ଜଲଙ୍ଗା ଯାଇଥିଲୁ, ହେନୁ ମୁଇଁ ଗୋଟେ କଇଁ ଗଜା ନେଇକି ଆସିଥିଲି, ହେଟା ବହୁତ ଭଲ ଗ୍ରୋ କରି। ବହୁତ ସାରା ଭେଣ୍ଡି ମଞ୍ଜି ଲଗେଇଥିଲି, ତ here is the growth. ତ ଏନ୍ତା କିଛି ଗାର୍ଡେନର କାମ ଚାଲିଛେ, ଆଉ ବହୁତ ସାରା ଗଛ ଜଗାବାର ଅଛି ଛାତ ଉପରେ। ଏବେ ମତେ ସବଜି ଗଛ ବହୁତ ସାରା, ତ ପ୍ଲିଜ୍ ଭଲ ଭଲ ଗଛ ସବୁ ଛାତ ଉପରେ ଯେନ୍ଟା ଲଗାଲେ ବେଟର ହେବା, ମତେ ଟିକେ ସଜେଷ୍ଟ କରିଦେବେ କମେଣ୍ଟ ସେକ୍ସନରେ। ଭେଟ ପଡ଼ମା ଆଉ ଗୋଟେ ବ୍ଲଗରେ। ଟାଟା।